ଜୁହାର, ଜୟ ମା ସମଲେଇ। ମୁଇଁ ମାନସୀ, ଆପଣମାନଙ୍କୁ ଶ୍ରୀମୟୀ କିଚେନ୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ ସ୍ୱାଗତ କରୁଛେଁ। ଇଟା ଆପଣମାନେ କେନ୍ତା ଅଛନ୍ ଯେ ମତେ କମେଣ୍ଟ ବକ୍ସରେ କମେଣ୍ଟରେ କହେବେ। ଆପଣମାନେ ଭଲରେ ଥାଉନ୍, ସମଲେଇ ମା ଆପଣମାନଙ୍କୁ ଭଲସେ ରଖିଥାଉନ୍। ଆଉ କିନି ଇଟା ମୋର୍ ଦିହି ନସି ହେଇଥିଲା ହେତେବେଲେ କିନି ମୁଇଁ 4-5 ଦିନ ହେଲାନ ମୁଇଁ ଭିଡିଓ ବନେଇ କରି ନାଇଁ ଛାଡୁଥାଇ। ଆଉ ଇଟା ବନଉଛେଁ। ଦେଖ, ଆଜି କାଁ ଆମେ ରାନ୍ଧମା ଗଧ ଶାଗ୍। ଗଧ ଶାଗ୍ ରାନ୍ଧବାର୍ ଲାଗି କିନି ମୁଇଁ ଇନ ନେଇଛେଁ। ଇନ କିନି ମୁଇଁ ନେଇଛେଁ ଦେଖ, ବରି ଚାରିଟା, ଆର୍ ପିଆଜ ଗୁଟେ କାଟି ନେଇଛେଁ, ଆର୍ ପାତଲଘଣ୍ଟା ଗୁଟେ, ଆର୍ ମିର୍ଚା ଗୁଟେ, ଆର୍ କିନି ମୁଇଁ ଲେସୁନ୍ ଦୁଇଟା ଦେଇଛେଁ, ଦୁଇ କଲି, ଆରୁ ବାଦାମକେ ବାଟି ନେଇଛେଁ, ମିର୍ଚା ଗୁଟେ ଦେଇକରି। ଏଟାକେ ମୁଇଁ ସଫା କରିଦେଲିନ, ଭଲ୍ ପାନି, ସଫା ପାନି। ଚାଲ, ପହେଲା ଆମେ ଇହାଛିନି କରେଇ ବସାମା, ଗରମ କର୍ମା, ତେଲ୍ ଦେମା। ଦେଖ, ମୁଇଁ ତେଲ୍ ଦେଇ ଦେଇଛେଁ 3 ଚାମଚ, ଗରମ ହେଇ ଆସ୍ଲାନ। ଏଥିନ୍ ଆମେ ଇହାନେ ସୁର୍ଷୋକେ ଦେଇଦେମା। ସୁର୍ଷୋ ଗୁଟେ ଚାମଚ ଦେଇଦେତେ। ଫୁଟିଗଲା ପରେ ଆମେ ଦେମା ବରିକେ। ବରିକେ କିନି ଛୋଟ୍ ଛୋଟ୍ କରିଦେମା। ଚାଲ, ପହେଲା ଆମେ ପିଆଜକେ ଦେଇଦେମା। ତାର୍ ସାଙ୍ଗେ ମିର୍ଚା ବି ଗୁଟେ ଦେଇଦେମା। ଭାଜି। ତାହାକେ କିନି ବେଲେ ମିନିଟେ ଛାଡ଼ିଦେମା ପିଆଜକେ ହେବାର୍ ଲାଗି। ତାପରେ ଆମେ ଦେଇଦେମା ଆମର୍ ବରିକେ। ଚାଲ, ଛାଡ଼ିଦେମା ମିନିଟେ। ହେଇଗଲାନ ମିନିଟେ, ଚାଲ ଆମେ ଦେଇଦେମା ବରିକେ। ବରିକେ ଭାଜିଦେମା। ରେଡ୍ କଲର୍ ହେଇ ଆସ୍ଲାନ। ଭଲ୍, ଚାଲ ପାତଲଘଣ୍ଟାକେ ଦେଇଦେମା। ପାତଲଘଣ୍ଟାକେ ଦେଇଦେଲା ପରେ କିନି ନୁନ୍ ଦେଇଦେମା, ସିଝି ଯିବା ପାତଲଘଣ୍ଟା। ତ ମୁଇଁ ନୁନ୍ ଦେଇ ଦଉଛେଁ। ଆପଣ କିନି ଆପଣଙ୍କ ସ୍ୱାଦ୍ ହିସାବେ କିନି ଦେବେ ନୁନ୍, ଯେତ୍କି ଖାଏସନ୍। ଆମେ ଜହ ଖାଏସନ୍ ଯେ ଜହ ବନେଇ ଦେସୁଁ। ଚାଲ, ଏଟାକେ ଛାଡ଼ିଦେମା ସିଝିବାର୍ ଲାଗି, ପାତଲଘଣ୍ଟାକେ ଢାପିଦେମା। ଚାଲ, ଆର୍ ଥରେ ଆମେ ତାକେ ଢାପିଦେମା। ଏଟା ହେଲା ପରେ କିନି ଚାଲ, ଆମେ ଏଟା ହେଇ ଆସ୍ଲା, ହେଲାନ, ଆମେ ଦେଇଦେମା ବାଟ୍ଲା ବାଦାମକେ। ତାକେ ଆମେ କିନି ଏଟାକେ ଛାଡ଼ିଦେମା ଫୁଟବାର୍ ଲାଗି। ଦେଖ, କେନ୍ତା ଫୁଟି ଯାଉଛେ। ଏଟା କିନି ଝୋଲ୍ ବୁନ୍ଦେ ଅଛେ ତେ, ଶୁଖି ଆସିଲେ ଯାକି ଆମେ ଦେମା ଶାଗ୍‌କେ। ତାହେଲେ ଏଟାକେ ଆମେ ଅଟକମା ଦେମା। ଆର୍ କିନି ଥରେ କିନି ଏନ୍ତା କରି ରାନ୍ଧି କରି ଖାଇ ଦେଖୁନ୍, ପୁରା ବହୁତ ଭଲ୍ ଲାଗ୍ସି। ଆଉ ଏଟା କିନି ଗଧ ଶାଗ୍ ଅଛେ, ଭିଟାମିନ୍ ଶାଗ୍। ଠିକ୍ ଅଛି, ତାହେଲେ ଆମେ ଛାଡ଼ି ଦଉ ହେବାର୍ କେ ଘାଏ ତ। ଦେଖ, ହୋଇ ଆସିଲାନ ଆମରଟା। ଚାଲ, ଆମେ ଏହାନି ଶାଗ୍‌କେ ଦେଇଦେମା। ଦେଖ, ଶାଗ୍ ସବୁ ଦେଇଦେଲି, ଘାଣ୍ଟି ଦେମା ମସ୍ତ କରି। ଦେଖ, ମୁଇଁ ଭଲସେ ଘାଣ୍ଟି ଦେମି ଏଟାକେ। ଚାଲ, ଆମେ ଏହାକେ ଢାପି ଦେମା 3-4 ମିନିଟ୍ ତକ୍। ସିଝି ଯିବା ଶାଗ୍ ପୁରା ଭଲସେ। ମୁଇଁ ଦେଇ ଦେଇଛେଁ, ଶାଗ୍ ସିଝି ଯାଉ। ଦେଖ, ପାଏନ୍ ବାହାରି ଆସ୍ଲାନ। ଦେଖ, ପାଏନ୍ ବାହାରି ଆସ୍ଲାନ, ନୁନ୍ ଦିଆହେଇଛେ। ଆମେ କିନି ପାଏନ୍‌କେ ଅଟବାକେ ଦେମା। ଜହ ବେଲେ ତ କିନି ନି ସିଝଉନ୍ ଶାଗ୍‌କେ, ନହେଲେ କିନି ଆସି। ଘରେ କିନି ବହୁତ ଲୋକ୍ ଅଛନ୍ ଆର୍ ରହୁଛନ୍। ତାହେଲେ ଏଟାକେ ଆମେ ହେବାର୍ ଲାଗି ଛାଡ଼ିଦେମା, ପାଏନ୍ ଅଟବାର୍ ଲାଗି। ଦେଖ, ହେଇଗଲା ଆମର୍ ତୁନ୍। ଚାଲ, ଏଟା ଆମେ ଓହ୍ଲେଇ ଦେମା। ପୁରା ଭଲ୍ସେ ବଟି ଗଲାନ। ଓହ୍ଲେଇ ଦେମା ତାକେ। ଦେଖ, ରେଡ଼ି ହେଇଗଲା ଆମର୍ ଗଧ ଶାଗ୍। ଏନ୍ତା କରି ରାନ୍ଧବେ, ଥରେ ଖାଇ ଦେଖବେ, ପୁରା ବହୁତ ଭଲ୍ ଲାଗ୍ସି। ଗରମ୍ ଭାତରେ ବି, ଶୁଖା ଭାତରେ ବି ଭଲ୍ ଲାଗ୍ସି, ପଖାଲ୍ ଭାତରେ ବି ଭଲ୍ ଲାଗ୍ସି, ବାସି ଭାତରେ ବି ଭଲ୍ ଲାଗ୍ସି। ମତେ ତ ଗଧ ଶାଗ୍ ବହୁତ ଭଲ୍ ଲାଗ୍ସି। ଆଉ କିନି ଯେନ୍ ମାନେ ମୋରଟା କିନି ନୂଆ ଦେଖୁଛନ୍ କିନି ସବସ୍କ୍ରାଇବ୍ କରିଦେବେ ପ୍ଲିଜ୍। ଆଉ ପାଖେ କିନି ଘଣ୍ଟି ଗୁଟେ ଅଛେ, ତାକେ ଦବେଇ ଦେବେ। ଆର୍ ଉପରେ କିନି ଅଲ୍ ଲେଖା ହେଇଥିସି, ତାକେ କିନି ଦବେଇ ଦେବେ। ମୁଇଁ ଯେନ୍ ଭିଡ଼ିଓ ବି ଛାଡ଼ବେ କିନି ଆପଣମାନଙ୍କର ପାଖକେ ଯିବା। ଆର୍ କିନି ମୋର୍ କେନ କେନ ଭୁଲ୍ ଯଦି ହେଇଥିବା ବେଲେ କିନି ମୋରଟା କ୍ଷମା କରିଦେବେ। ଆର୍ କିନି କହେବେ ଯେନ ଯଦି ଭୁଲ୍ ହେଇଥିବା। ଆର୍ ମୁଇଁ କେନ୍ତା କରି ଯଦି କରମି, ଆପଣମାନଙ୍କୁ ଯଦି ଭଲ୍ ଲାଗ୍ବା ବେଲେ କିନି କହେବେ, ଏଇଟା ଭୁଲ୍ ହେଲା, ଏନ୍ତା କରି କରବେ ବୋଲିକରି। ମୁଇଁ ନିଜର୍ ବହେନ୍ ଲେଖେ, ଝି ଲେଖେ କହେବେ। ଠିକ୍ ଅଛେ, ମୁଇଁ ରଖୁଛେଁ।